ଆମେ ଏବେ ମନ୍ଦିରରୁ ଯାଉଛୁଁ। ଏବେ ସ୍ନାନ କଲୁ ଗୋଦାବରୀରେ, ଆରି ସବୁ ଲୋକ ଏବେ ଯାଉଛୁଁ। ଇଟା ଆମର୍ କନ୍ୟା ହେ, ସାନଟା ନାନୀ ଅଛେ। ଚାଲ, ଚାଲ ଦୋସ୍ତ, ଚାଲ। ଇଟା ସବୁ ଆମର୍ ଲୋକ୍ ମାନେ ସବୁ ଯାଉଛୁ ଇଟା। ଇଟା ଗୋଟେ ଲୋକ୍ ଗୋଟେ ଇଟା। ଲେ ଯା, ଲେ ଯା। ଯା, ଆମେ ମନ୍ଦିରକେ ବି ବାହାରିଛୁ ଏବେ। ଇନେ ଆମର୍ ଭୂଷଣ୍ଡ ବାବାକେ ବି ଦର୍ଶନ କରମୁ ଏବେ। ଇଟା ଗୋଶାଲା, ଗୋଶାଲା ପାଖରେ ଏବେ ଆସ୍ଲୁ। ଟିକେ ସାଇଡ୍ ଦେବ। କେନ୍ ଗାଁର ଲୋକମାନେ ଟିକେ ସାଇଡ୍ ଦିଅ। ଭୂଷଣ୍ଡ ବାବା ଏଇଟା। ଚାଲ, ଏଦେ ଆସ, ଏଦେ। ହଉ ଫ୍ରେଣ୍ଡ, ଏଦେ ଆମର୍ ସମଧି ବି ଏନେ ପହଞ୍ଚି ଗଲେ। ହଏ, ଏଦେ ଦେଖ, ମୁଇଁ କେନ୍ତା ଭଲ୍ ଦିଶୁଛେଁ, କେନ୍ତା ଯେ ଟିକେ। ଆର୍ ଆମର୍ ସମଧିକେ। ତୋକେ ପଇସା ପଠି ପଠି ଭିଡିଓ ପୁନି ହାରି ଯାଉ, ଚୁକିଲ ମନି। ଏତ୍କି ଜୁରକେ ହେଲା। ହାଏ ଫ୍ରେଣ୍ଡ, ଇଲେ ଦେଖୁଛ କେତେ ମଜା ମସ୍ତି ଚାଲିଛେ। ସବୁ ଫଟୋ ଫଟୋ ହଉଛନ୍। ଇ ଲୋକ ତ କିନ୍ଦ୍ରା କିନ୍ଦ୍ରା ଖେନା। ଗୋଡ଼ ଦୁଆ ଧୋଇ ଦଉଛନ୍ ଯେ। ଇ ପାଖେ ଗୋଡ଼ ସଫା କରି ରାଖି ଦଉଛନ୍। ଧୁମ୍ ଧୁମା ଦଉଛନ୍ ନା। ये मेरा बड़ा लड़का है राजा बाबू। अरे स्वाधीन बाबू। और ये छोटा लड़का है। स्वाधीन बाबू। बहुत कच्चे मिर्ची जैसा है। ଦେଖୁନ୍, ଶିବଲିଙ୍ଗ ଗୁଟେ ବଡ଼ଟା ବନା ହେଇଛେ। ଖରା ବି ପ୍ରବଳ ଖରା ଦଉଛେ, ଝାଲ ପୁରା ବୋହି ଯାଉଛେ ସବୁ ଲୋକକେ। ମନ୍ଦିର ଠାରୁ 2 କିଲୋମିଟର ଅଛେ ଗଙ୍ଗା ସ୍ନାନମ୍। ଏବେ ଗଙ୍ଗା ସ୍ନାନମ୍ ଠାରୁ ଆସବା ଲାଗି ଗଲୁ ଚାଲି ଚାଲି, ଆସଲୁ ଚାଲି ଚାଲି ଆସୁଛୁ। 2 କିଲୋମିଟର, 2, 2, 4 କିଲୋମିଟର ହଉଛେ। ଏବେ ଆର୍ ପାଖେ ପାଖେ ପହଞ୍ଚିଲୁ ନା ମନ୍ଦିର ପାଖେ, ଆର୍ କିଛି ସମୟ ପରେ ମନ୍ଦିର ପହଞ୍ଚମୁ ନା ଆମେ। କାଲେଶ୍ୱରମ୍ ଜ୍ୟୋତିର୍ଲିଙ୍ଗ ଦୁଇ ନମ୍ବର ଥର, ଦୁଇ ନମ୍ବର ହେବା। ଆର ଗୋଟେ ଥର ଆସିଥିଲି। ଏବେ ଆମର ପୁରା ଫ୍ୟାମିଲି ଆସିଛୁ, ମୋର ପୁଅ, ଝିଅ, ମୋର ଭାଇ, ଶାଶ ସବୁ ଆସିଛୁ ଆମେ, ଭଉଣୀମାନେ ବି ଆସିଛନ୍। ଦେଖନ୍, ପଛଆଡ଼େ ଆସୁଛନ୍। ଭିଡ଼ ଲୋକ୍ ମାନକେ ଦେଖା। ଲୋକ୍ ଦେଖନ୍, କେତେ ପ୍ରବଳ ଭିଡ଼, ପୁରା ଭିଡ଼ ଅଛନ୍। ଦେଖୁଛ କେତେ ତଳେ ଲୋକ୍, ଏବେ କିଛି ଲୋକ୍ ନାଇଁ, ସେ ବେଶୀ ଲୋକ୍ ଅଛନ୍ ଆଗକେ। ଏ ମନ୍ଦିର ପାଖେ ଦେଖିଥିଲେ ମୁଡ୍ ଖରାପ, ଏତେ ଲୋକ୍ ଅଛନ୍, ବହୁତ ପ୍ରକାର ଲୋକ୍ ଅଛନ୍। ମନ୍ଦିର ପରିକ୍ରମା କରବା ଲାଗି ସକାଳରେ ଗଲେ ସନ୍ଧ୍ୟା ହେଇଯାଉଛି, ଯେତେ ତଳେ ଭିଡ଼ ଅଛନ୍। ବହୁତ ମାତ୍ରାରେ ଭିଡ଼ ଅଛନ୍। ଦେଖନ୍, ଚୁଡ଼ି ମାନେ ବି ବିକୁଛନ୍, ଏ ପାଖେ ଚୁଡ଼ି ବିକା ଚାଲିଛେ। भैया, कितना करके चूड़ी डब्बा? 100 ଟଙ୍କା। ଦେଖମା ପରେ ନେମା ନାଇଁ ହେଲେ। ଏବେ ଆମେ ମନ୍ଦିର ପାଖକେ ପହଞ୍ଚି ଗଲୁ। ଏବେ ଆପଣମାନଙ୍କୁ ଦେଖାମୁ, ମନ୍ଦିର ଦେଖାମୁ, ମହାକାଳେଶ୍ୱର। ଆସିଗଲୁ ମନ୍ଦିରକେ। ଚପଲ ନାଇଁ ନେବାର ପଡ଼ଲା। ଦେଖନ୍, ଏବେ ଆସିଗଲୁ ଆମେ ମନ୍ଦିରକେ। ଆମର ସେ ବାବୁ ମାନକେ ଖାନା। ଦେଖନ୍ ମନ୍ଦିର, ବହୁତ ବଡ଼ ମନ୍ଦିର ହେ। ଏଟା ଦୁରିଆରେ ଆମେ ଅଛୁ, ଲୋକ୍ ଦେଖୁଛ, କେତେ ପ୍ରବଳ ମାତ୍ରାରେ ଭିଡ଼। ମୋର୍ ଝିଅ ଶୋଇଦେଲା ନା ଛୋଟିଆଟା, ଦେଖାଅ ଟିକେ କେନ୍ତା। ମୋର୍ ସାନ ଝିଅ ଶୋଇଦେଲା ନା। ଚାଲ ଆଗକେ ଯିମା, ଆର୍ ମନ୍ଦିର ଆଡ଼େ ଟିକେ ଦେଖାମା ଆପଣମାନକେ। ଚାଲ, ଚାଲ, ସିଆଡ଼କେ ଚାଲ। ଫିରଲା ବେଲେ କେରମୁ, ଫିରଲା ବେଲେ। ମନ୍ଦିର ତ ଯାଇନି ହେ ନା ବୋଲୁଛି। ବାବୁ, ଚାଲ, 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 କ୍ୟା?